ଥିବା ପ୍ରତିଶ୍ରୁତି। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ବି ହେନ୍ତା ବାଜିଗଲାନ 9:30। ମୋର୍ କାମ୍ ଧାମ୍ ପୂଜା ପାଠ ସବୁ ସାରୁନ୍ ସାରୁନ୍ ନିକେ 9:30 ବାଜିଗଲାନ। ଆଉ ରିସା ତଲକେ ଗଲାନ, ତାହାକେ 9 ବଜେ ପଠାସିଁ, ତାପରେ କିରି ଗାଧି ପାଧି ପାରସିଁ। ଆଉ ଇସା ଶୁଇଛେ ତାଲି, ଆଉ ସେ ନିକେ ରାତିର୍ 10-11 ବଜେ ଶୁଇ ପଡୁଛେ, ସକାଲର୍ ପୁରା 9 ବଜେ ତକ୍। ବେଲେ ନିକେ ସେ ପୁରା ଫୁଲ୍ ଏନ୍ଜୟ କରୁଛେ ତାର୍ ଏକ୍ସମାସ୍ ଛୁଟିର। ବିଚରି 6 ବଜେ ନୁ ଉଠବାକେ ପଡ୍ସି, ଆଉ ଦିପହରେ ସେ କେବେ ବି ଶୁଏନି। ଥରେ ନ ଶୁଇବା, ଭଲସେ ଶୁଇବା। ରାତି ନିକେ ରିସା ଯେତେ ବି ନାଟ୍ କରୁ, 12-1 ବଜେ ତକ୍ ନିକେ ସେ ପୁରା 11 ବାଜଲା ବେଲେ ଶୁଇ ପଡ୍ସି ସେ। ବେଲେ ନିକେ ଆଉ ଗୁଟେ ମୁଇଁ ଆପଣମାନଙ୍କୁ ଗୁଟେ କଥାଟେ କହେମି ବୋଲିକିରି ଭାବୁଛେଁ। ଆଉ ଆମର୍ ଭାଇ ବହେନ୍ ମାନକର୍ କିସ୍ମତ୍ ଏତ୍କି ଖରାପ୍ ଯେ ନିକେ ଭଗବାନ୍ କାଣା ଭାବିକରି ଆମକୁ ଜନମ୍ ଦେଇଛେ ଯେ କେ ଜାନେ। ତିନ୍ହି ଲୋକକେ ତିନ୍ହି ଲୋକ। କେଡ଼େ ସୁନ୍ଦର ଆମେ ବୈଷ୍ଣୋଦେବୀ ଯିମୁ ବୋଲିକିରି ବାହାରିଥିଲୁ ତିନ୍ହି ଭାଇ ବହେନ୍ ଦେଖୁନ୍। ଆଉ ଆପଣମାନଙ୍କୁ ତ କହିଥିଲି, ଟିକେଟ୍ ବି ପୁରା ହେଇଯାଇଥିଲାନ। ଆଉ ନିକେ ଏଇଟା ଲାଷ୍ଟ ମୋମେଣ୍ଟରେ ଦେଖୁନ୍, ଏତ୍କି ଦିନ ହେଇଗଲା, 2 ମାସ ଆଗରୁ ଆମେ ଟିକେଟ୍ କଲୁନ, ସେତେବେଲେ ସବୁ ଠିକ୍ ଥିଲା। ତାପରେ ଇହାଦେ ଝୁନି ଘରେ କ୍ୟାନସେଲ୍ କରିଦେଲେ, ଆଦ୍ୟାର ଦିହି ଖରାପ ଅଛେ, ଥଣ୍ଡା ହେଇଯିବା ବୋଲିକିରି। ଆଉ ଅମିତର ବି ଛୁଟି ନି ମିଲଲା। ଆଉ ଆମକୁ ଆନା ଜାନା କରୁନ୍ କରୁନ୍ 12 ଦିନ ହେଇଯାଉଛେ, ତ 12 ଦିନର ତାହାକେ ଛୁଟି ନି ମିଲଲା। ତ ସୁଭି ଆଉ ଅମିତ ଘରେ ବି କ୍ୟାନସେଲ୍ କରିଦେଲେ। ଆଉ ପୁରାପୁରି ମୁଇଁ ଏକଲା ହେଇଗଲି। ମତେ ପୁରା ଏତେ ଖରାପ ଲାଗୁଛେ ନି କି ମୁଇଁ କହି ବି ନି ପାରେ, ମତେ ପୁରା ବହୁତ କନ୍ଦା ଲାଗୁଛେ। ଆଉ ମୁଇଁ ଏକଲା ଯେ ମୁଇଁ କାଣା କରମି ଯେ କେ ଜାନେ, ଛୋଟ ଛୁଆ ଧରିକିରି, ଏତ୍କିଟା ସାରା ସାମାନ, ଆଉ ଏଇଟା ସିଦ୍ଧି ନେ ବହୁତ ସାରା ସାମାନ ନେବାକେ ପଡ଼ବା, ସ୍ୱେଟର ଫ୍ୟୁଟର। ଆଉ ଝୁନି ସୁଭି ଘରେ ନି ଯାଇଥିଲେ ବି ଚଲି ଯାଇଥିତା, ବାକି ଝୁନି ନି ଗଲା ଯେ ମତେ ବହୁତ ଖରାପ ଲାଗୁଛେ। ସେ ଯାଇଥିତା ବେଲେ ନିକେ ମୋର୍ ବହୁତ ବଡ଼ ହେଲ୍ପ ହେଇଥିତା। ଆଉ ଜଣେ ଛୁଆ ଧରମୁ, ଜଣେ ସାମାନ ଧରମୁ, ହେନ୍ତା କରବାକେ ପଡ଼ବା। ଇସା ବି ଟିକେ ବେଶୀ ତା ଚାଲଲା ବେଲେ ସେ ପଡ଼ି ଯାଉଥିସି, ବେଲେ ତାହାକେ ବି ଛୁଆ ବି ଧରେ ନି ହୁଏ, ଆଉ ଧରି ବି ନି ପାରେ। ଇ ଟିକେ ହେଲ୍ଦି ଅଛେ କି ନି, ବେଲେ ପୁରା ଅଧା ଘଣ୍ଟା ଘଣ୍ଟେ ଧରଲେ ନିକେ ହାତ ଗୋଡ଼ ପୁରା ଦୁଖେଇ ଯାଏସି। କେନ୍ତା କରମି ଯେ କେ ଜାନେ, ମତେ ପୁରା ଯିବାର୍ ଲାଗି ବିଲକୁଲ ବି ମନ୍ ନି ଲାଗବାର୍। ବାକି କାଁ କରବେ, ଆମର୍ ଲାଗି ବୋଲିକିରି ଏତ୍କି ଲୋକ୍ ଆଉ ତାଙ୍କର୍ ସାଙ୍ଗମାନଙ୍କର ଯେନ୍ ଫ୍ୟାମିଲି ମାନେ ଯେନ୍ ସମସ୍ତେ କେତେ ଖୁସିରେ ବାହାରିଛନ୍, ତ ବାହାରବାକେ ପଡ଼ଲା। ଆଉ କାଲି ନିକେ ମୁଇଁ ଏତ୍କି ଦିନ ତକ୍ କିଛି ବି ପ୍ୟାକିଂ ଫେକିଂ କିଛି ବି ନି କରବାର୍, ତାହେଲେ ବହୁତ ଖୁସ୍ ଲାଗୁଥିଲା। ଆଉ ଏ କଥା ମାନେ ଶୁନଲା ପରେ କିଛି ପ୍ୟାକିଂ ନି କରବାର୍ ବେଲେ ନିକେ ମତେ କାଲି ଗାଲି ଦେଲେ, 28 ତାରିଖ ହେଲାନ, ତମେ କିଛି ଭରାଭରି ନି କରବାର୍, ତାହେଲେ ପଛେ ଲାଷ୍ଟ ମୋମେଣ୍ଟରେ ସବୁ ପାସରି ପୁସରା କରି ପଲାବ ବୋଲିକିରି କହିଲେ ଯେ ନିକେ ଇଟା ମାନେ ଆଜି ସବୁ ଟିକେ ଟିକେ ବାହାର କରିଛେଁ ସବୁ ସାମାନ ପତର, କାଣା ନେମି, କିଛି ବି ଇଣ୍ଟରେଷ୍ଟ ନି ଲାଗବାର୍ ଆଉ କିଛି ନେବାର୍ ଲାଗି। ଆଉ କେତେ ମଜା ମଜଲିସ୍ କରମୁ ବୋଲିକିରି ଭାବିଥିଲୁ ଭାଇ ବହେନ୍ ମାନେ ସମସ୍ତେ ମିଶିକିରି ଯିମୁ ବୋଲିକିରି। ବାକି କାଁ କରବେ, ଆମର ତ ଭାଗ୍ୟ ଖରାପ। ଆଉ କିଛି କାଣା କହେମି ଯେ କିଛି ଭାବି ବି ନି ପାରବାର୍। ହଉ ଛାଡ଼ୁନ୍, ଯାହା ଭାଗ୍ୟର କଥା, ମା'ର ଦର୍ଶନ କରବାର୍ ଥିବା ବେଲେ କରମୁ। ଆଉ ଆମେ ଏକା ଯାଉଛୁଁ, ସେମାନେ ଦୁଇ ଲୋକ କ୍ୟାନସେଲ୍ ହେଇଗଲେ। ଟିକେଟ୍ ଆଜି କ୍ୟାନସେଲ୍ କରାହେବା ତାକର୍ ଦୁଇ ଲୋକର୍ଟା। ଆଉ ଝୁନି, ଅମିତ, ଜିତୁ ଆଉ ଆଦ୍ୟା, ଝୁନିରଟା ପାଞ୍ଚଟା ଟିକେଟ୍ କ୍ୟାନସେଲ୍ କରାହେବା। ଆଉ ସେମାନେ ନିକେ ସେକେଣ୍ଡ ଏସିରେ କରିଥିଲେ, ଆଉ ଆମର୍ ତ ଥାର୍ଡ ଏସିରେ ଟିକେଟ୍ କରାହେଇଛେ। ତାକର୍ ଅଲଗା ଏକା ଥିଲା ଆନା ଜାନା ସବୁ, ବେଲେ ତାକର୍ ଅଲଗା ଟିକେଟ୍ କ୍ୟାନସେଲ୍ ବି ହେଇଯିବା। ତ ଆଜି ଟିକେଟ୍ ବି କ୍ୟାନସେଲ୍ ହେଇଯିବା। ତ ସେମାନେ ନାଇଁ ଜାନ୍ନୁ, ଏଇ କଥା ଆପଣମାନଙ୍କୁ ସେୟାର କରବାର୍ ଥିଲା। ଆଉ ଆମେ ଏକଲା ଏକା ଯାଉଛୁଁ। ଆଉ ଦେଖିମି ହେଇପାରବା ବେଲେ ଯେତ୍କି ବି ଭିଡ଼ିଓ ବନାମି, ଛୁଆ ଧରବାର୍ ଅଛେ, ଭିଡ଼ିଓ ବନାବାରଟା ବି ମୁସ୍କିଲ୍ ଏ। ତ ଯେତ୍କି ହେଇପାରବା ମୁଇଁ ସେୟାର କରମି ଆପଣମାନଙ୍କର ସାଙ୍ଗେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲୁନ୍। ତ ଇଟା ଦେଖୁନ୍, ଆଉ ଆଜି ନିକେ ଦୁଇ ପ୍ରକାରର ମାଛ୍ ଆନିଛନ୍, ଯେହେତୁ ଆଜି ବୁଧବାର ଅଛେ। ଆଉ ଆପଣମାନେ ଦୁଇ ଚାର୍ ଜଣ୍ କମେଣ୍ଟ କରସନ୍ ସବୁବେଲେ ଖାଲି ମାଛ ମାଂସ ଖାଏସ ବୋଲିକିରି। ବାକି କାଁ କରବେ, ବୁଧବାର, ଶୁକ୍ରବାର ଆଉ ରବିବାର ହେଲେ ନିକେ ବାଧ୍ୟ ଆମର୍ ଘରେ ହେସି। ସମସ୍ତେ ଟିକେ ମାଛ ମାଂସ ଖାଇବାର୍ ଲାଗି ବହୁତ ଭଲ୍ ପାଏସନ୍, ସେଥିର୍ଲାଗି। ଆଉ ଇଟା ତଲକେ ପଲେଇ ଆସ୍ଲିନ। ଆଉ ଦେଖୁନ୍, ଆମର୍ ଖେତୁ ଆଜି କେତେ ଆମେ ଚନା ଶାଗ୍ ଆଜି ଆନିଛୁଁ। ଆଉ ଇଟା ସବୁଆଡ଼େ ଫେର୍ ପାଖର୍ ଆଖର୍ ସମକୁ ବାଣ୍ଟମୁ, ଏତ୍କିଟେ ଶାଗ୍ କେତେ ହେଲେ ଖାଏବେ। ତ ଇହାଦେ ଦେଖୁନ୍, ଇଟା ମୁଇଁ ଶାଗ୍ ବାଛୁଛେଁ। ଆଉ ଇଟା ଇସା ଆସିଛେ ହେଲ୍ପ କରବାର୍ ଲାଗି, ଆଉ ତଲକେ ଘାଇ ଆସୁଥିସି ଆଉ କାଣା ହେଲ୍ପ ଦରକାର କେଁ ମମି ବୋଲୁଥିବା। ବେଲେ ଇଟା ନିକେ ମସଲା ବାଟବାର ଅଛେ, ତ ଲେସୁନ୍ ଟିକେ ଛଡ଼େଇ ଦେ ବୋଲିକି ମୁଇଁ ତାହାକେ କହୁଛେଁ। ମା ଝି ଇଟା ରନ୍ଧା ବଢ଼ା କରୁଛୁଁ, ଆଉ ଘରେ କେହି ବି ନିନ। ଆଉ ମା ଯାଇଛନ୍ ରିସାକେ ନେଇକରି ବୁଲି ଆମର୍ ପାଖର୍ ଘରକେ, ଆଉ ଇସା ଇଟା ମତେ ହେଲ୍ପ କରିଦଉଛେ। ଆଉ ଆଜି ତ ଜାନିଛନ୍ ମାଛ୍, ଛୋଟ୍ ମାଛ୍, ବଡ଼୍ ମାଛ୍ ଦୁଇଟା ଆନିଛନ୍। ଫେର୍ ଘେ ଛୁଆମାନେ ଫେର୍ ମାଛ ମାଂସ, ସରି, ମାଛ ନି ଖାନ୍, ତ ତାକର୍ ଲାଗି ଫେର୍ କିଛି କରବାକେ ପଡ଼ବା। ତ ଏଟା କୋବି ଚିପ୍ସ, ହେଁ? ସେ ପ୍ଲିଜ୍, ମା, ମା, ସେ ଚିଲି ନାଇଁ କର, ମୁଇଁ ଜାନିଛେଁ। ତ ଆଜି କୁବି ଭଜା ଆଉ ଶାଗ୍, ଦାଏଲ୍, ଖଟା ବନାମି ଆଉ ଦୁଇଟା ମାଛ୍ ରାନ୍ଧମି ବୋଲିକି ତ ଭାବିଛେଁ, ଦେଖୁ କାଣା ହଉଛେ। ଆଉ ରିସା ଆସ୍ଲା ଭିତରେ ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସାରିଲେ ହେଇକିରି ସେ ଆସିଯିବା ବେଲେ ନିକେ ଆଉ ରନ୍ଧା ବଢ଼ା କରି ନି ଦିଏନ, ମୋର୍ ପାସ୍ ନି ଛାଡ଼େ। ତ ଜଲ୍ଦି ଜଲ୍ଦି ମୁଇଁ ରନ୍ଧା ବଢ଼ା ଟିକେ କରିଦେସି, ତାପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଇଆଡ଼େ ଦେଖୁନ୍, ଇଟା ମାଛ୍ ଛାନୁଛେଁ, ଆଉ ଇଆଡ଼େ ଇଟା ଚନା ଶାଗ୍ ହେଇଗଲାନ। ଆଉ ଚନା ଶାଗ୍ ଏନ୍ତା ଏକା ସେମି ବାଇଗନ୍ ଦେଇକରି ସିଝେଇ ଦେସୁଁ, ଆଉ ଗୁରସ୍ ଟିକେ ଦେଇକରି, ଲେସୁନ୍ ଦେଇକରି ପରଝି ଦେସୁଁ। ଆଉ ଇଟା ସାନ୍ ଝୁରି ଫେର୍ ଅଛେ ତାଲି, ଆଉ ଇଟା ଫେର୍ ବେସାର୍ ବନାମି, ଆଉ ବଡ଼୍ ଝୁରି ବନାମି ଇଶାର୍ ବାପାର୍ ଲାଗି ଚିଲି ଅଧା, ଆଉ ଦାଦା ଖାଏସନ୍ ସାଧା ଭଜା ମାଛ୍, ତାପରେ ଆମେ ମାନେ ଖାଏମୁ ତରକାରୀ। ତ ଏତ୍କି ଜାକର୍ ସବୁ ଆଇଟମ୍ କରବାକେ ପଡ଼୍ସି ଆମର୍ ଘରେ। ଆଉ ଇଟା ଦେଖୁନ୍, ବୁଲିକରି ରିସା ପଲେଇ ଆସ୍ଲାନ, ଆଉ କେନ୍ତା ଉତ୍ପାତ୍ ହଉଛେ। ଆଉ ଇ ଥିଲେ ନି କେଁ କିଛି ବି ରନ୍ଧା ବଢ଼ା କରି ନି ହୁଏ। ଆଉ ଆଲୁ ଦେଖୁନ୍ କେନ୍ତା ଫିକିଛେ ସବୁଆଡ଼େ। ଆଉ ଖାଲି ପାଇ କର ବୋଲିକରି କହେବା, ଖାଲି ପାଇ କର ବୋଲିକରି କହୁଥିବା। ଆର୍ ବିଲକୁଲ ବି ଖେଲା ଖୁଲି କିଛି କରେନି ମତେ ଦେଖଲେ, ଆର୍ ମତେ ନି ଦେଖଲେ ନି କେଁ ସେ ବଢ଼ିଆ ସେ ଖେଲସି, ଆଉ ପୁରା 2-4 ଘଣ୍ଟା ବି ରହିଯିବା। ବାକି ମତେ ଦେଖଲେ ଆର୍ ପୁରା ମୋର୍ ପାସ୍କେ ଆସ୍ବା ଆଉ ଖାଲି କାନ୍ଦବା। ଆଉ ଇଆଡ଼େ ଇଟା ମୁଇଁ ମାଛ୍ ସବୁ ଛାନି ସାଇଲିନ, ଆଉ ଇଆଡ଼େ ମସଲା କଷୁଛେଁ ଦେଖୁନ୍। ପାଇ କର ବୋଲିକରି ଇଟା କାନ୍ଦୁଛେ। ଆଉ ଟିକେ ଯଦି ନାଇଁ ଦେଖବେ ବେଲେ ନି କେଁ, ଆଉ ଦୁଆର୍କେ ପଲାବା। ତାପରେ ହେ ଯେନ୍ ମ୍ୟାଟ୍ ମୁଟି ଅଛେ, ସେଟାକେ ସବୁ ପୁରା ଖେଲୁଥିସି। ଆଉ ଦେଖୁନ୍, ଇଟା ପପକର୍ନ ଖାଉଛେ ଦୁଆରେ କେନ୍ତା ବସିକରି, ଆଉ ସବୁଆଡ଼େ ସବୁ ଫିକି ବି ଦେଇଛେ। ଏନ୍ତା ଏକା କରସି, ଇ ଦୁଆର୍କେ ପଲାବା, ନାଇଁ ହେଲେ ସିଆଡ଼ର୍ ବାହାରର୍ ଦୁଆର୍କେ ପଲାସି। ତ ଏତାକେ ଜଣେ ଜୁଗବାର୍ ଲାଗି ପଡ଼୍ସି ହେଥିର୍ ଲାଗି। ଆଉ ଇଆଡ଼େ ଇଟା ମୁଇଁ ମାଛ୍ ତରକାରୀ ରାନ୍ଧି ସାରିଲିନ ଦେଖୁନ୍। ଆଉ ଇଟା ବାପା, ମୁଇଁ ଆଉ ନାନୀ କରି ମାଛ୍ ତରକାରୀ ଖାଏମୁ। ଆଉ ଇଟା ଦୁଇ ଭାଇ ଲାଗି ଇଟା ମାଛ୍ ଭଜା ରଖିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଲାଇନ୍ ପଲା ଲାଗିନି, ଇଣ୍ଡକ୍ସନ୍ରେ ଭାତ୍ ଆଉ ନି ବସେଇନ। ତାପରେ ଇଆଡ଼େ ଫେର୍ ଗ୍ୟାସ୍କେ ଡେଗେଇ ଦେଲି। ଆଉ ଇଆଡ଼େ ଇଟା ଟମାଟୋ ଖଟା ବନଉଛେଁ। ଇହାଦେ ଦେଖୁନ୍, ଇଟା ବେସାର୍ ବି ହେଇଗଲାନ, ଛୋଟ୍ ଝୁରି ବେସାର୍। ଆଉ ଯେନ୍ଟା କି ମୁଇଁ ଝୁରିକେ ନାଇଁ ଭାଜେ, ଆଉ ଡାଇରେକ୍ଟ ଏକା ବେସାର୍ କରିଦେସି, ଆଉ ବହୁତ୍ ଟେଷ୍ଟି ଲାଗ୍ସି। ବାକି ମୁଇଁ ଖାଏନି, ମତେ ଭଲ୍ ଲାଗେନି ଛୋଟ୍ ଝୁରି। ଆଉ ଇଟା ଆଲୁ ଭର୍ତ୍ତା କରାହେଇଛେ, ଆଉ ଇଶା ଆୟୁଷ୍ ଲାଗି। ଆଉ ମା ବି ତ ନାଇଁ ଖାନ୍ ମାଛ ମାଂସ, ତାକର୍ ଲାଗି ଇଟା ଆଲୁ ଭର୍ତ୍ତା, ଖଟା, ଶାଗ୍ ଆଉ ଦାଏଲ୍ ସେମାନେ ଖାଏବେ। ଆଉ ଆମେ ମାନେ ସବୁ ମାଛ୍ ଖାଏମୁ। ଆଉ ସବୁ ରନ୍ଧା ବଢ଼ା କରି ସାରିଲିନ ଦେଖୁନ୍। ଏଇଟା ମୁଇଁ ଖାନା ପିନା ଉପରକେ ଧରିକିରି ପଲେଇ ଆସ୍ଲିନ। ଆଉ ଏଇଟା ଖାଉଛୁଁ। ଇଶାର୍ ବାପା ବି ଆଜି ଭାତ୍ ଖାଉଛନ୍। ଆଜି ଟିକେ ଅଧିକା ମୁଇଁ ଚାଉଲ୍ ଲଗେଇ ଦେଇଥିଲି, ଆଉ କାମ୍ ଧାମ୍ ଟିକେ ବେଶୀ ପଡ଼ିଯାଉଛେ କି ନି, ଆଉ ରୁଟି କରି ନି ପାରେନ ବୋଲିକିରି କହିଲି, ଭାତ୍ ଦୁରା ଖାଇଦିଅ ବେଲାକେ ଭାତ୍ ଖାଇଦେଲେ। ଆଉ କେଭେ ବି ଚନା ଶାଗ୍ ଖାନ୍ନି, ତ ଆଜି ଫାର୍ଷ୍ଟ ଟାଇମ୍ ଚନା ଶାଗ୍ ଦେଲାକେ ନି କେଁ ପୁରା ବହୁତ୍ ଖୁସିରେ ଖାଇଲେ, ଭଲ୍ ଲାଗୁଛେ ବୋଇଲେ। ଆଉ ଇଟା ଦେଖୁନ୍, ଇଟା ହଉଛେ ଅମାପାଲିର ଧନୁଯାତ୍ରା ଷ୍ଟାର୍ଟ ହେଇଗଲାନ, ଆଉ ସୁଭି ବି ଗଲାନ ବରଗଡ଼। ଆଉ ଆପଣମାନେ ସମସ୍ତେ ପୁରା ବହୁତ ଏନ୍ଜୟ କରିପାରବେ। ସେନେ ଜାଣା ବି ସବୁ ହେସି କିନି, ଯେନ୍ଟା କୃଷ୍ଣ ଜନ୍ମନୁ ଆରମ୍ଭ କରିକିରି ସବୁ, ତାକର୍ ଯେତେ ଗୋପଲୀଲା ହେସି, ସେନେ ଆରାମସେ ଆପଣମାନେ ଘରେ ବସିକି ଦେଖିପାରବେ। ଆଉ ମୁଇଁ ସୁଭିକେ କହିଛେଁ ସବୁ ପଠାବୁ ବୋଲିକିରି। आप देख रहे हैं नगरी। ତ ଇଟା ଦେଖୁନ୍, କୃଷ୍ଣ ମହାପ୍ରଭୁ ଜନମ୍ ହେଇ ସାଇଲେନ, ଆଉ ବାସୁଦେବ ଆସିକରି ତାକର୍ ଗୋପପୁରକେ ଆସ୍ଲେନ। ଆଉ ଇଟା ଦେଖୁନ୍, ପୁରା ସେ ମୁଡ଼େ ବୋହିକରି ଆସିଛନ୍। ଆଉ ବହୁତ ବଢ଼ିଆ ଲାଗୁଛେ। ମୁଇଁ ବି କେଭେ ବି ନି ଦେଖିଥେଇ ଇ ଜିନିଷ୍ ମାନେ, ଆଉ ସୁଭି ଅଛେ ବୋଲିକିରି ସବୁ ତାର୍ ଲାଗି ଦେଖି ହେଲେ ହେଲା। ମୁଇଁ ତାହାକେ କହିଛେଁ, ସବୁ ଯାହା ବି ତମର୍ ଗାଁରେ ହେବା କିନି, ସବୁ ପଠାବୁ ଭିଡ଼ିଓ ମାନେ, ଆଉ ସମସ୍ତେ ଘରେ ବସିକରି ଧନୁଯାତ୍ରା ଦେଖିପାରବେ ବୋଲି ତାହାକେ କହିଛେଁ, ଆଉ ସେ ହଁ ବୋଲିଛେ। ତ ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ଦେଖୁନ୍, ମହାପୁରୁ କେନ୍ତା ଆସ୍ଲେନ। ପାଳନ କରି ଆସିଅଛି। ମୋର ଔରସଜାତ ସନ୍ତ ପୁତ୍ର ଅର୍ପଣ କରି। ତମ ସୃଷ୍ଟି ତମେ ରକ୍ଷା କର। ତମର ଇଚ୍ଛା ପୂର୍ଣ୍ଣ କରି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇହାଦେ ନିକେ 7 ବାଜଲାନ, ଆଉ ନିକେ ଆଜି ମୁଇଁ ମାଛ୍, ଦୁଇ ପିସ୍ ନ ମାଛ୍ ଖାଇଥିଲି, ଆଉ ମତେ ପୁରା ଏସିଡ୍ ହେଇଗଲା ନିକେ, ପେଟ୍ ବହୁତ ଦରଦ କଲା, ତ ଚାଲି ନି ଯାଏନ ବୋଲିକି ଭାବୁଥିଲି। ତାପରେ ଫେର୍ ଗଲି, ଦୁଇ ଚାର୍ ରାଉଣ୍ଡ ମାରିକିରି ଆଇଲାକେ ଟିକେ ଭଲ୍ ଲାଗଲା, ଗରମ ପାନି ପୁନି ଟିକେ ପିଇଲାକେ। ତାପରେ ରିସା ତଲେ ଶୁଇଛେ ତାଲି, ତ ଇହାଦେ ଯାଉଛେଁ ଦେଖିମି ଉଠଲାନ କି ନି ଯେ। ଆଉ ମତେ ବିଲକୁଲ ବି ଭଲ୍ ନି ଲାଗବାର୍, ଯିବାର୍ ଲାଗି ବିଲକୁଲ ବି ମନ୍ ନି ଲାଗବାର୍। ଆଉ ଅମିତ ଝୁନି ନାଇଁ ଯାନ୍ ଯେ ଭଲ୍ ନି ଲାଗବାର୍, କାଁ କରମି ହେଲେ ଯିବାର୍ ଲାଗି ବାଧ୍ୟ ଏକା। ଏତ୍କି ଲୋକ୍ ମୋର୍ ଲାଗି ବୋଲିକି ଆଉ ବି ବହୁତ ଜଣ ଯାଉଛନ୍, ଯେନ୍ଟା କି ତାଙ୍କର୍ ସାଙ୍ଗର ଫ୍ୟାମିଲି ମାନେ ସମସ୍ତେ, ଆଉ ସମସ୍ତେ ମିଶିକରି ବାହାରିଛୁଁ, ଆଉ ମନା ବି କରି ନି ହେବାର୍, ସେଥିର୍ ଲାଗି ବୋଲିକିରି ଯିବାକେ ପଡୁଛେ। ଆଉ ରିସାର୍ ଲାଗି ତ ମତେ ବିଲକୁଲ ବି ଇଚ୍ଛା ନି ଲାଗବାର୍ ଏତେ। ତାକେ ନିକେ ସେ ପୁରା 11 କେଜି ହେଇଗଲାନ, ଆଉ ଧରି ଧରିକି ନିକେ ପୁରା ଗୁଟେ ହାତ୍ ଏନ୍ତେ ହିଁ ବି ଦରଦ କରି ଯାଏସି, ଆଉ କେନ୍ତା କରି ତାହାକେ ନେଇକରି ଯିମୁ ଯେ କେ ଜାନେ। ବୈଷ୍ଣୋ ଦେବୀରେ ସିନେ ପିଠୁ କରିଦେବେ, ୱାକର୍ ମାନେ ଆଜିକାଲି ସୁବିଧା ହେଇଗଲାନ ଛୁଆମାନଙ୍କର୍ ଲାଗି। ବାକି ନିକେ ତାପରେ ଫେର୍ ଯେନ୍ ବାକି ଜାଗା ମାନେ ଯେନ୍ ବୁଲମୁ ଧରି ଧରି କରି ଯେନ୍ ସବୁଆଡ଼େ, ଇସା ବି ନି ପାରେ, ଇସାର୍ ଦିହେଁ ହେତ୍କି ତାକତ୍ ନିନ, ଆଉ ତାର୍ ବନିକେ ସେ ଧରି ନି ପାରେ। ସାମାନ ପତର୍ ବି ଧରବା କି ଯେ କେ ଜାନେ, ସେ ତ ଚାଲଲା ବେଲେ କେତେବେଲେ କେନ୍ତା ପଡ଼ି ବି ଯାଏସି, ଏତେ ଦୁର୍ବଳିଆନଟା ପୁରା, କିଛି ଖାଏନି ପିଏନି ବୋଲିକି ନିକେ ପୁରା ବହୁତ ଦୁର୍ବଳ ହେଇଯାଇଛେ, ଆର୍ ଚାଲୁଥିବା ହେନ୍ତେ ହିଁ ପଡ଼ିଯିବା। ବେଲେ ହେତାକେ ଭରସାରେ ଛୁଆ ବି ଦେଇ ନି ହୁଏ, ତାର୍ ବାପା ମୁଇଁ ମିଶିକି ଧରମୁ, ଆଉ କାଁ କରମୁ। ଦେଖୁଁ ସେ ମା'ର୍ ଦୟା ସବୁ, ଆଉ ତାର୍ ଯଦି ଦର୍ଶନ କରବାର୍ ଅଛେ ଯେ କରମୁ। ଆଉ ତ ଯାଏସିଁ ଫେର୍ ତଲକେ ଯିମି ଆଉ ରିସାକେ ଉଠାମି, କାଣା କାଣା ଟିକେ ଖାଏବା ସେ। ଆଉ ବହୁତ ହଇରାଣ କରୁଛେ ପୁରା, ଉପରକେ ଆସବା ବେଲେ ତାକେ ବିଲକୁଲ ବି ମନ୍ ନାଇଁ, ଆଉ ଇ ବେଡରୁମ୍କେ ଆସଲା ବେଲେ ଖାଲି ତାର୍ କାନ୍ଦି ଷ୍ଟାର୍ଟ ହେଇଯିବା। ଆଉ ତଲେ ସେ ବହୁତ ବଢ଼ିଆ ସେ ଖେଲସି। ତ ଆଜିର୍ ଭିଡ଼ିଓ ମୁଇଁ ଇନେ ରଖୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଫେର୍ ଘାଏ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।